ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନଙ୍କୁ ମୋର ଜୁହାର। ଏଇଟା ସକାଲୁ ସକାଲୁ ଦେଖୁନ୍, ସବୁଆଡ଼େ କୁହୁଡ଼ି କେନ୍ତା ଖାପି ଦେଇଛେ ଯେ। ଆମର୍ ନିନି ଘର୍ ସାଙ୍ଗେ ଇଟା ବାହାରି ଗଲୁ ଆମେ ବାହାରକେ। ନେକ୍ସଟ ଭିଡିଓରେ ଦେଖିଥିଲି, ଧାନ୍ ମାନେ ତ ନାଇଁ ଫୁଟିଥାଇ ନ, ଏଛେନ୍ ସବୁଆଡ଼େ ଦେଖୁନ୍ ଫୁଟି ଗଲାନ। ଦେଖୁନ୍, କୁହୁଡ଼ି ସବୁଆଡ଼େ କେନ୍ତା ଖାପି ଦେଇଛେ, ଗଛ୍ ଖୁଟ୍ ବି ଭଲସେ ନାଇଁ ଦିଶୁଥାଇ। ତ ଏଇଟା ଆମେ ବାରିକେ ପଲେଇ ଆଇଲୁ। ଏଇଟା ବାରି ଭାଜି ଶାଗ୍ ଜଗେଇଛନ୍। ନୁହେ ଆକରେ ଭାଜି ଶାଗ୍, ଏଇଟା ଉଇଲ୍ ଶାଗ୍ ଦେଖୁନ୍, ଛୋଟ୍ ଛୋଟ୍ ହେଇଯାଇଛେ। ତାପରେ ଏଇଟା ଗୁଆଁର୍ ସେମି ଫଳିଥିଲା, ତ ଆମେ ବଡ଼ ବଡ଼ଟା ଏଇଟା ତୁଳି ପକଉଛୁ। ଆଜି ଗୁଆଁର୍ ସେମି ଭଜା କର୍ମା। ତ ଏଇଟା ଆମର୍ ନିନି ଘରେ ବି ତୁଲୁଛନ୍, ଏଇଟା ମୁଇଁ ବି ତୁଲି ତୁଲା ପକଉଛେଁ। ବଡ଼େ ବଡ଼େ କେଡ଼େ ଲମ୍ବା ଲମ୍ବା ହେଇଯାଇଛେ, ଦେଖୁନ୍ କେତେ ସୁନ୍ଦର ହେଇଛେ। ବହୁତ ସାରା ଗୁଆଁର୍ ସେମି ଫଲି ଗଲାନ। ଦେଖୁନ୍, ଏଇଟା କେଡ଼େ କେଡ଼େ ଲମ୍ବା ଲମ୍ବା ସୁନ୍ଦର ହେଇଛେ। ବହୁତ ସାରା ଫଲିଥିଲା, ଆଗରୁ ବି ତୁଲିଥିନୁ, ତ ସେଟା ମୋର୍ ଶାଶୁ ଶ୍ୱଶୁର ଆସିକରି ତୁଲି କରି ନେଇଥିଲେ। ଏଟା ଆମେ ଆସିଛୁ ତୁଲି ଆଜି। ଦେଖୁନ୍, ଏଟା ଝୁନଗା ବି ବହୁତ ସାରା ହେଇଥିଲା, ତ ତୁଲି ତୁଲା ପକେଇଛନ୍। ଝୁନଗା ଖେଇ ଖେଇ ବୋର୍ ହେଇଗଲୁନ ବୋଧେ, ଆଜି ଗୁଆଁର୍ ସେମି ରହେବା। ଏଟା ଦେଖୁନ୍, ଉଇଲ୍ ବି କେଡ଼େ କେଡ଼େ ଗଛ୍ ହେଇଗଲାନ। ଏଟା ମିର୍ଚା ଗଛଟେ ବି ଅଛେ। କୋବି ଗଛ୍ କାଏଁ ହେଲା ଯେ ତ ବଢ଼ବାର୍ ନାଇଁ। ଏଟା ବାଇଗନ୍ ଗଛ୍ ଦେଖୁନ୍, ଗୁଆଁର୍ ସେମି ଦେଖୁନ୍, ବାଲ୍ଟି ନି ବାହାରି ଗଲାନ। ଏଟା ଆମେ ତୁଲି ତୁଲା କରି ଘରକେ ପଲଉଛୁ। ଦେଖୁନ୍, ଆମର୍ ନିନି ଘରେ ବାଲ୍ଟି ନି ଧରିଛନ୍, ଆଉ ଏଟା ସବୁଆଡ଼େ ଦେଖୁନ୍ ତ 7 ବଜିଗଲାନ, 7, 7:30 ହେଇଗଲାନ, ହେଲେ ଫିର୍ କୁହୁଡ଼ି ଖାପିଛେ। ଦେଖୁନ୍, ମୋର୍ ପଛଆଡ଼େ ଦିଶବାର୍ ନାଇଁ କିଛି। ତ ଏଇଟା ଫାଇନାଲି ଆମେ ଘରକେ ପଲେଇ ଆଇଲୁ। ଦେଖୁନ୍, ଗୁଆଁର୍ ସେମି ଏଇଟା ସବୁ ଆନିଦେଲେ ତ କାଟି କୁଟା ଦଉଛେ ମୁଇଁ। ପାନିରେ ଧୁଇ ଦେଇଛେଁ ଆଉ ଏଇଟା କାଟି କୁଟା ଦଉଛେଁ। ଆଉ ଥରେ ପାନିରେ ଧୁଇମା ଭଲସେ। ଏଟା ସବୁ ଗୁଆଁର୍ ସେମିକେ ମୁଇଁ ଦୁଇ ଫାଲ୍ କରି ଦଉଛେଁ, କାଁ ହେଲା ଯେ ତ ଏଡ଼େ ଲମ୍ବା ଲମ୍ବା ଭାଜିଲେ ଭଲ୍ ନାଇଁ ଲାଗେ। ତ ଆମର୍ ନିନି ଘରେ ମତେ ହେଲ୍ପ କରି ଆସିଛନ୍, ହେଲ୍ପ କରବାର୍ ବାହାନାରେ ଆସିଛନ୍, କାଁ ହେଲା ଯେ କି ମୋବାଇଲ୍ ନେବେ, ଦେଖିବେ ସେମାନେ। ତ ଏଇଟା କାଟି କୁଟା କରି ଗୁଟେ ଜାଗାରେ ରଖି ଦଉଛୁଁ। ଆମର୍ ନିନି ଘରେ ଘାଏ ଘାଏ ମୋବାଇଲ୍କେ ଦେଖୁଛନ୍, କେତେବେଲେ ସରବା ବେଲେ ମୁଇଁ ମୋବାଇଲଟା ନେମି ଆଉ ଗେମ୍ ଘାଏ ଖେଲମି ବୋଲୁଛନ୍। ଏଟା ସବୁ ଗୁଆଁର୍ ସେମି ବାଲ୍ଟିନେ ଆନିଥିଲୁ ତ ଅଧା ତାକର୍ ମା ଘରକୁ ଦେଇଦେଲି ରାନ୍ଧବେ ବୋଲିକରି, ଆଉ ଏଇଟା ମୁଇଁ ଅଧା କାଟୁଛେଁ। ଆଜି ଗୁଆଁର୍ ସେମିର ଭଜା ହେବ। ସବୁ ଗୁଆଁର୍ ସେମିକେ ଏଇଟା କାଟି ଦଉଛୁ। ଆମର୍ ନିନି ଘରେ କହୁଛନ୍ କେତେବେଲେ ସରବା ଝିଅ ବୋଲି। ତ ସେମାନେ ମୋବାଇଲ୍ ନେବାର୍ ଲାଗି ଜୁଗିଛନ୍, ମୋର୍ ସାଙ୍ଗେ ଏଇଟା କାଟି କୁଟା ଲାଗୁଛନ୍। ମୁହଁକେ ଫୁଲେଇ ଫୁଲା ଦଉଛନ୍, କେତେବେଲେ ସରବା ଯେ ମୁଇଁ ମୋବାଇଲଟା ଧରିକରି ଯିମି ବୋଲି। ମୋବାଇଲ୍ ଧରେଇଦେବ ବୋଇଲେ ଦିନ ଭର୍ ନାଇଁ ଖାଅ ବୋଇଲେ ବି ନାଇଁ ଖାଅନ୍ ମୋବାଇଲ୍। ସକାଲୁ ବେଲ୍ ବୁଡ଼ା ଯାଏ ଦେଖୁଥ ବୋଇଲେ ବି ଦେଖୁଥିତେ ତାକର୍ ମନେ। ଅଲଗା ଟାଇମ୍ରେ କାମ୍ କୁମି ଟିକେ କରିଦେବ ଆସ ବୋଇଲେ ନା ଆସନ୍, ଆଜି ମୋବାଇଲ୍ ଲାଗି ବୋଲି ପଲେଇ ଆଇଛନ୍। ତାପରେ ଆମେ ଏଇଟା କାଟି କୁଟା ସାରଲୁ ଆଉ ପାନି ଭିତରେ ଆଉ ଥରେ ଧୋଇଦେମା। ଆଉ ଏଇଟା କରେଇ ବସେଇ ଦେଇଛେ ପାନି ପକେଇ କରି, ତେଲ୍ ଦେଇଦେମି ଗରମ ହେଇଗଲା ବେଲେ। ଏଠାନେ ଇଟା ତେଲ୍ ଗରମ୍ ହେଇଗଲା ବେଲେ ଇଟା ଗୁଆଁରସେମିକେ ଲଗେଇଦେମା। ତାପରେ ଏଟାକେ ଉଲ୍ଟା ପୁଲ୍ଟା କରିକି ଭାଜିଦେମା, ଯେନ୍ତା ତେଲ୍ ସାଙ୍ଗେ ମିକ୍ସ ହେଇଯିବା। ମିକ୍ସ କରିଦେମା, ଭାଜିଦେଲି ଏଟାକେ। ନିଆଁ ଟିକେ ଜଲ୍ଦି ସେ କାଠ ନାଇଁ ତ କାଠ ଖଣ୍ଡେ ଲଗେଇଦେଲି। ତାପରେ ଏହାକେ ଖାପିଦେମା ବେଲେ ଭଲସେ ସିଝବା, ଖାପିଦେମା। ଖାପିଦେଲି, ଏଟା ଟିକେ ଉଲ୍ଟା ପୁଲ୍ଟା କରି କରି ଭାଜିଦେଲି। ତାର୍ ସାଙ୍ଗେ ନୁନ୍ ଟିକେ ଆଡ଼୍ କରିଦେମା, ତ ଜଲ୍ଦି ସିଝସି ନୁନ୍ ଦେଲେ, ତ ମୁଇଁ ନୁନ୍ ଟିକେ ଦେଇଦଉଛେଁ। ଜଲ୍ଦି ସିଝବା ବୋଲି ଏଟା ନୁନ୍ ଟିକେ ଦେଇଦେମା। ତାପରେ ଉଲ୍ଟା ପୁଲ୍ଟା କରିଦେଲି, ମିକ୍ସ ହେବା ଯେନ୍ତା ନୁନ୍ ଗୁଆଁରସେମି ସାଙ୍ଗେ ବୋଲି ଏଟା ଉଲ୍ଟା ପୁଲ୍ଟା କରି କରି ଖାପିଦେମା। ଏଟା ମସଲା ଆଣିଥିଲି ତ ଏଟା ମସଲାକେ ବି ଜଗେଇଦେଲି। ସିଝିଗଲା ତ, ପାଏନ୍ ଟିକେ ବାହାରି ଯାଇଥିଲା, ସିଝିଗଲା ତ ମସଲା ଟିକେ ଆଡ଼୍ କରିଦେମା। ତ ଇତାର୍ ସାଙ୍ଗେ ଟମାଟର୍ ଗୁଟେ ଦେଲେ ଭଲ୍ ଲାଗ୍ବା ବଏଲି, ଆଉ ଟମାଟର୍ ଗୁଟେ ଏଇଟା ଛୋଟ୍ ଛୋଟ୍ ପିସ୍ କରିଦେଇଛେଁ। ଏଟା କାଟି କରି ଛୋଟ୍ ଛୋଟ୍ ପିସ୍ କରିଦେଲି। ତାପରେ ଟମାଟର୍ ଆଡ଼୍ କରିଦେଲି ଏଥି। ତାପରେ ଉଲ୍ଟା ପୁଲ୍ଟା କରି କରି ଏଟା ଭାଜିଦେମା। ଏହାଛିନି ଉଲ୍ଟା ପୁଲ୍ଟା କରି ଭାଜିଦେମା ନିଆଁ ଟିକେ ଜାଲି କରି। ତାପରେ ଖାପିଦେମା ଭଲସେ ସିଝବା ବୋଲି। ଦେଖୁନ୍, ସିଝି ଆସ୍ଲାନ ଗୁଆଁରସେମି। ଦେଖୁନ୍, ଅଲରେଡ଼ି ସବୁ ସିଝିଗଲାନ। ଭଲ୍ ଲାଗୁଥିବା ଲେଖେ ଲାଗୁଛେ। ଆଉ ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ।